ହେ ମୋର୍ ସୁନ୍ଦରା ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ ଆଏଜ୍ ସରଲା ଭାଇ ଜିଉଁତିଆ। ଭିଡିଓ ଟିକେ ଲେଟ୍‌ରେ ଆସୁଛେ, କେନ୍ଥିର୍ ଲାଗି କି ଆମେ ଫେର୍ ଗୁଟେ ଜାଗା ଯାଇଥିନୁ ବୁଲବାର୍ ଲାଗି। ତ ତାର୍ ଆଗରୁ କିଛିଟା ଭିଡିଓ ମୁଇଁ କ୍ଲିକ୍ କରିଥିଲି, ଯେନ୍ଟା କି ଫଟୋ ଆପଣମାନଙ୍କର ସାଙ୍ଗେ ସେୟାର କଲି। ତାର୍ ପରେ କିନି ଇନ ଆମେ ଗାଧେଇ ବୁଡ଼ି ସାରିଛୁଁ, ଆର୍ ଜୋରରେ ଏଖା ଗଧା ବୁଡ଼ା। ନଦୀରେ ହେଇଥିଲେ ନଦୀର ଭ୍ୟୁ ବି ଆପଣମାନଙ୍କୁ ଦେଖେଇଥିତି। ଆମର୍ ଇଆଡ଼େ କିନି ବହୁତଟେ ମାନେ ବର୍ଷା, ନଦୀରେ ପୁରା ଭର୍ତ୍ତି ପାଏନ୍ ଆସୁଛେ, ମାନେ ଜାଗା ହିଁ ନାଇଁ ନା, ନଦୀ ନା ଘାଟ ହିଁ ନାଇଁ ନା। ତ ଇନ ଇଟା ସମସ୍ତେ ବେଲଗଜା ଆରୁ ଯାହା ବି ଆନିଥିଲେ ପୂଜା କରବାର୍ ଲାଗି ସବୁ ରଖିଛନ୍ ସବୁ ଟୁକିଲ୍ ଲୋକମାନେ। ଆର୍ ସମସ୍ତେ ଗୁଟେ ନୂଆ ନୂଆ ଶାଢ଼ୀ, ନୂଆ ନୂଆ ଡ୍ରେସ୍, ସବକର୍ ଗୁଟେ ଅଲଗା ପ୍ରକାର ହିଁ ଖଞ୍ଜା ବିଞ୍ଜା ଥିସି। ଭାଇ ଜିଉଁତିଆ ଗୁଟେ ଏନ୍ତା ଥିସି ଯେ ସବୁ ଟୁକିଲ୍ ମାନେ ନିଜର୍ ଇଚ୍ଛାରେ ମାନେ ଉପାସ କରିକିରି ସବୁ ଜିନିଷ୍ କରିପାରସନ୍। ଆରୁ ପୂଜା ପାଠ୍ କେ କାହାକେ ଭଲ୍ ନାଇଁ ଲାଗେ? ସବକେ ହିଁ ଭଲ୍ ଲାଗ୍ସି, ଆର୍ ମିଲିମିଶି କରି କଲେ ତ ଆର୍ ହିଁ ଭଲ୍ ଲାଗ୍ସି। ତ ଇନୁ କିନି ଗାଧି ବୁଡ଼ି କରି ପୂଜା ପାଠ୍ କରି କରି ଯାଇ ସାରଲା ପରେ ଯେନ୍ ଲିଙ୍ଗ୍ ତୁଲିଥିସନ୍, ମାନେ ଯେନ୍ ଲିଙ୍ଗ୍ ବନେଇଥିସନ୍, ବାଲୁକା ବନେଇଥିସନ୍, ସେଟାକେ ଉହ୍ଲେଇ କରି ଘରକେ ଯିବେ। ଘରକେ ଗଲା ପରେ ଭାଇ ମନକେ ଜିନ୍ତା ବାନ୍ଧବେ, ତାପରେ ଯାଇକରି କିଛି ଖାଇ ପିଇ ପାରବେ। ତ ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି, କମେଣ୍ଟ ଜରିଆରେ ଜରୁର ବତାବେ। ଆର୍ ଯଦି ଭିଡିଓଟା ଭଲ୍ ଲାଗ୍ସି ତ ଗୁଟେ ଲାଇକ୍, ତାର୍ ସାଙ୍ଗେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ବି କରିଦେଇଥିବେ। ତ ଇନ ଜିନ୍ତା ସବୁ ଆମର ପୂଜା ପାଠ ସରଲା, ବେଲଗଜା ମାନେ ଛିଡ଼ାଲୁଁ। ତାପରେ ଇନ କିନି ଆମର ଅଂଶିକା ଠିଆ ହେଇଛେ, ଜିନ୍ତା ପିନ୍ଧାବା ସବକେ। ସେ ତ କାହାକେ ଖେଟି ପାରେ ନାଇଁ, ଲେକିନ୍ ସେ ଯାହାକେ ବି ପିନ୍ଧାବା ସେ ଲୁହିବାର୍ ଲାଗି ହିଁ ପଡ଼ବା। ତାପରେ ଇନ ମୁଇଁ ଜିନ୍ତା ଖୁଲି ଦେଇଥିନି, ଜିନ୍ତା ପିନ୍ଧା ପୁନ୍ଧି ଗୁଟେ ହେସନ୍, ସବକେ ଜୁହାର ମୁଡ଼ିଆ ହେସନ୍। ତ ଇନ ଦେଖ, ଆମର୍ ନନୀ ଦିଟା କେନ୍ତା ଜିନ୍ତା ପିନ୍ଧା ପୁନ୍ଧି ହଉଛନ୍, କ୍ୟୁଟ୍ ମୋମେଣ୍ଟ ଥିଲା ବଲ ତ। ତାରପରେ କିନି ଜିନ୍ତା ପିନ୍ଧି ସାରଲା ପରେ ଆମର ଅଂଶିକା ପରାତ ଧରିକିରି ଆମେ ଘରକେ ଆସଲୁ। ସୋ ଫ୍ରେଣ୍ଡସ୍, ଆମେ ନଦୀରେ ପୂଜା ପାଠ କରିକିରି, ନଦୀ ଥର ନାଇଁ, ଜୁରେ, ଜୁର୍ ତି ଗାଧି ଗୁଧା କରି ପୂଜା ପାଠ କରିକିରି ଆସଲୁ। ଆସଲା ପରେ ଏବେ ଆୟୁ ଗାଧୁଛେ, ବାବୁ ସିଆଡ଼େ ଗାଧୁଛନ୍ କି କେନ୍ତା କରୁଛନ୍ ଯେ, କାରଣ ତାକର ଉପରେ ମତେ ବିଶ୍ୱାସ ନାଇଁ ଗାଧୁବେ ବୋଲି। ତ ତାପରେ ଯାଏସି ମୁଇଁ ଆରୁ ସବୁ ଟିକେ ରେଡି କରିଦେମି, ଦୀପ ଦୁପା ସଲତା ସୁଲତି ଟିକେ ବନେଇଦେମି। ତାପରେ ଜିନ୍ତା ଉତରାବା, ଜିନ୍ତା ଉତରି ସାରଲା ପରେ ଯାଇକରି ଆମର ଅଂଶିକା ଭୋଜନ କରବା। ତ ମତେ ଭାତ କେତେବେଲେ ଖାଇଛେ, ଭାତ କେତେବେଲେ ଖାଇଲା, ଚାହା ଟିକେ ନାଇଁ ପିଇତା ନା ବଲ୍। ମୋର୍ ଟୁକୁଲି ମରି ଯାଏତା ତୋର୍ ଲାଗି, ତୁଇ ଯେନ୍ ବତରେ ଭଲ୍ ପାଏସୁ ମୋର୍ ଟୁକୁଲି ବନେ ବଲସୁ ଯେ ନାଇଁ କେଁ? ହୋ ନାଡ଼ୁ। मैं समझ में नहीं पा रहा। କାଲି ଠାନୁ କିନି ଖାଲି ଖାଇ ଖାଇ ଉପାସ କରଛେ, ଖାଇ ଖାଇ ଉପାସ କରଛେ ଖାଲି ବୋଲୁଛେ। ହୋ ଗୋ, ଖାଇ ଖାଇ କରି ଉପାସ ତ କରଛେ। ତୋକେ ଆର ବର୍ଷ ଜିନ୍ତା କରାମି, ଦେଖୁଥିବୁ ହେତେବେଲିଆ। ସେ ମୋର୍ ଟୁକୁଲି କରୁଛେ ଦେଖ ଇଟାର ଲାଗି, ହେଁ। ଗାଦ, ଗାଦ। ଜୟ ଶ୍ରୀ ରାମ। ତ ତାପରେ ବଟେଇ ବୁଟା ଦେମି, ଆରୁ ଇ ଲକେ ଲକେ ବଟେଇ ଦେମି ନା ବୋଲେ ତ ବସ୍ତି ବାଟେ ଇଆଡ଼େ କେନ ବୁଲି ଯାଇ ପାରସି। ଚଲନ୍ ଫିର୍, ଜିନ୍ତା ସରଲା ଆଜ୍। ଆରୁ ମତେ ଜଣେ ପଚରୁଥିଲେ ଯେ କାଷ୍ଟା ଉପାସ କରି ପାରବା କେଁ ବୋଲେ, ତ ଭାତ୍ ଆର୍ ପାଏନ୍ ନାଇଁ ପିଇ, ବାକି ଚାହା ଚୁହି ଟିକେ ପିଇଛେ ବୋଲେ ତ ମନା କେଞ୍ଚେ କରମି ମୁଇଁ। ଆର୍ ହେଡ଼କିଟା ତାର୍ ମନ୍ ଥିଲା ବୋଲିକରି ଆମେ କରିଦେନୁ, ନାଇଁ ହେଲେ କିନି ଆମେ ନାଇଁ ବି କରିଦେଇଥିତୁ। ସେ ମୁଇଁ କରମି, ମୁଇଁ କରମି, ଛୁଆ ମାନଙ୍କର ସବକର୍ ସଉକ୍ ଥିସି ଆର୍ କାଣା ତାଲି। शौक शौक ही रहता है। ରାତିଟା ଆସ୍ଲା ପରେ ଚାହା ଚୁଇ ଟିକେ ପିଇଲା ବୋଲେ ତ। ଆରୁ ବାକି ଦିନ ଭର୍ ଉପାସ୍ କରିଛେ, ଏତ୍କି ଖାଏବାର୍ ଲୋକ୍ ଉପାସ୍ କରିଛେ, ଇଟାର୍ ଲାଗି ଯେ ବଡ଼୍ କଥା ଏ ଜାନିଛ। ମାନେ ହର୍ ଟାଇମ୍ ସେ ଖାଲି ଖାଏମି ଖାଏମି ହଉଥିସି, ଫେର୍ ବି ପିଲା ଫେର୍ ବି କଦର୍ ନାଇଁ କରୁଛେ। ସାବୁନ୍ ଲଗେଇ କରି ଗାଧ୍, ନାଇଁ ହେଲେ ଫେର୍ ମାର୍ ଖାଏବୁ। ସବୁ ନାଇଁ ଏ। କେନ୍ତା ନାଇଁ ଏ? କାଲି ଠାନୁ ହେଲା ପାଏନ୍ ରଚେ ବି ନାଇଁ ପିଇବାର୍ କି କିଛିଟା ଗୁଟେ ବି ନାଇଁ ଖାଏବାର୍, ସେଥିର୍ ଲାଗି କିନି ପହେଲା ତ ମୁଇଁ ଜଲ୍ଦି କରି ଡାକିଲି ଆର୍ ଗାଧା ବୁଡ଼ା କର ଦୁଇ ଭାଇ ଆର୍ ଜଲ୍ଦି କରି ଆସ ବେନି, ତାର୍ ଦୁଇଟା ଦଦା ମନକେ କିନି ବାନ୍ଧବା, ବାବୁକେ ଆରୁ ଆୟୁକେ କରି ପହେଲା ଜିନ୍ତା ବାନ୍ଧବା, ତାର୍ ପରେ ମୁଇଁ ସବକେ ଲିଆ ମୁରି ଯାହା ବି ବନାଲାଟା ବଟାମି। ତ ସେଥିର୍ଲାଗି ପହେଲା ମୁଇଁ କିନି ରେଡି କରିଦଉଥିନି ଜଲ୍ଦି ଜଲ୍ଦି। ଆରୁ ଅଂଶିକାର ସାଙ୍ଗେ ସାଙ୍ଗେ କିନି ମୋର୍ ବି ଉପବାସ କହିପାରବେ, କାରଣ ମୁଇଁ କାଲି ସକାଲେ ଯେନ୍ ଟିକେ ବାସି ଖାଇଛେ ହେଟା, ତାର୍ ପରେ କିନି ଆଏଜ୍ ରାତି ବି ନାଇଁ ଖାଇଲି, ଗଲା ରାତି ବି ନାଇଁ ଖାଇଲି, ଆର୍ ଏବେ ବି ମତେ ଭୋକ୍ ଜୋରସେ ଲାଗଲା ନା। ତ ମତେ ଯଦି ଭୋକ୍ ଲାଗୁଛେ, ଅଂଶିକା ଭୋକ୍ ନାଇଁ ଲାଗେ କାଏଁ? ତ ଜଲ୍ଦି କରି ଜିନ୍ତା ବାନ୍ଧି ସାରୁ, ତାର୍ ପରେ ଯାଇକରି କିନି ସେ ବି ଖାଏବା। ତ ହେଥିର୍ ଲାଗି ମୁଇଁ ଜଲ୍ଦି କରି କିନି ଇଟା ସବୁ ଜିନିଷଟା ମୁଇଁ ବାହାର୍ କରିଦଉଥିଲି ଜିନ୍ତା ବାନ୍ଧବା ବୋଲିକରି। ତ ବସ୍, ସେଟା ଥିଲା କଥା। ଆରୁ ଆପଣମାନେ କହେବେ, ଆପଣମାନଙ୍କର ଭାଇମାନଙ୍କର ଲାଗି ଜିନ୍ତା କେନ୍ତା କଲେ ଯେ। ଆମେ ଯେତେ ବି ଭାଇ ବହିନୀ ଲଢୁଥାଉଁ, ଝଗଡୁଥାଉଁ, ଚୁହା ବିଲେଇ ବାଗି ଯେତେ ବି ମହାଭାରତ କରୁଥାଉଁ, ଇଟାର୍ ବାଲ୍‌କେ ଘିଚି ଦଉଥାଉଁ, ସେ ତାହାକେ ଥାପଡ଼େ ଲଗେଇ ଦଉଥାଉଁ, ଦୁଇ ଲୋକକେ ଦୁଇ ଲୋକ୍ କିନି କେତେବେଲେ ଆଏଁ ଗୁଟେ ବୋଲି ନାଇଁ ଶୋଥିବେ, ଲେକିନ୍ ତାକର୍ ଭବିଷ୍ୟତ୍, ତାକର୍ ଭଲ୍ ଲାଗି ବି ଉପାସ ପାଲନା କରସନ୍। ଆର୍ ଆମର୍ ଆୟୁ ଆର୍ ଅଂଶିକା କିନି ଦୁଇଟା କେତେବେଲେ ନାଇଁ ପଟନ୍, ଫେର୍ ବି ଦୁଇଟା କିନି ଉପାସ ତ କରିଛି ଏକା, ନାଇଁ ହେଲେ କିନି ମୁଇଁ କାଏଁ ଯେ ନାଇଁ ଖାଇତି, ମୁଇଁ କାଏଁ ଯେ ନାଇଁ ଖାଇତି। ଦେଖ କେତେ ବୁଝଲା ଯେ ବଡ଼୍ କଥା ଏ, ମୁଇଁ ହେତ୍କି ବୁଝଲା, ମାନେ ମୁଇଁ ବୁଝବା ବୋଲିକରି ବି ଭାବି ନାଇଁ ଥିଲି, ଜାନିଛ। ତାର୍ ପରେ କିନି ଇନ ସବୁ ଜିନିଷଟା ମୁଇଁ ବାହାର୍ କରିଦେନି। ଆର୍ ଲାଇଟ୍ କନ୍ଦା କେନ୍ଟା ବୋଲି ନାଇଁ କହୁଥିଲେ, ଇନ ଥିଲା ସେ ଲାଇଟ୍ କନ୍ଦା। ମୁଇଁ ଭଲସେ ଟିକେ ଦେଖେଇ ନାଇଁ ପାରିଥିଲି। କେନ୍ତା ଲାଇଟ୍ କନ୍ଦା କହେସ ଗୋ ଦିଦି, ବତାବ ବୋଲୁଥିଲେ। ତ ଲାଇଟ୍ କନ୍ଦା ବୋଲିକିନି ଗୁଟେ ଗଲା ବର୍ଷ ମୁଇଁ ଭିଡିଓ କରିଥିଲି ଯେ ଲାଇଟ୍ କନ୍ଦା କେନ୍ତା ଦିଶସି ବୋଲିକରି। ତ ଯଦି ନାଇଁ ଦେଖବାର୍ ବେଲେ ମୁଇଁ ଆର୍ କେବେ ଗୁଟେ ଲାଇଟ୍ କନ୍ଦା ଝାଡ଼ଲା ଦିନେ ଦେଖେଇଦେମି ଆପଣମାନଙ୍କୁ ଫେର୍। ଆର୍ ସେନ ଥମ୍ବନେଲ୍ରେ ବି ଲଗେଇ ଦେଇଥିମି, ହାଁ। ତ ସବୁ ଇନ ହେଲା, ତାପରେ ସବୁ ଜିନିଷ୍ ସରଲା ପରେ କିନି ଦୁଇ ଭାଇ ଇନ ଆସ୍ଲେ, ଆର୍ ଦୁଇ ଲୋକକେ ଇଟା ଦୀପ୍ ଜଲେଇ କରି ଜିନ୍ତା ଉତରାବା। ଆରୁ ଆମ ଇନ କାଣା କରସନ୍ କି ଜିନ୍ତା ଦିନ କିନି ଯେନ୍ କାଁଖେର୍ ଥିସି, ଧୂପ୍ ଝାର୍ ଥିସି, ଯାହା ଯାହା ବି ଥିସି କିନି ସବୁ ନଦୀ ହି ଉହ୍ଲେଇ ଦେଇକରି ଆଏସନ୍, ଆରୁ ଆନିକରି ନାଇଁ ଆସନ୍, ଜାନିଛ କିନି। ତ ମୁଇଁ ହେନ୍ତା ନାଇଁ କରି, କାରଣ ମୋର୍ ବାପା ଘର୍ ବାଟେ ଆମେ ଏନ୍ତା ହି କରସୁଁ ବେଲକେ ଏନ୍ତା କରି ହି ଆନ୍ଲି। ବାଏଲ୍ ଗଜା, ଧୂପ୍ ଝାର୍ ଆରୁ ଯେନ୍ ଚାଉଲ୍, ମୁଗ୍ ଯାହା ଯାହା ଭିତରେ ନାଇଁ ଥିସି, ସବୁକେ ସାତ୍ ସାତ୍ ଥର ଉତରେଇ କରି ଦୁଇ ଲୋକକେ ଟିକା ଆରୁ ଯାହା ଚଉଲ୍ ଟିକେ ଦେଇକରି ଏନ୍ତା କିନି ବାଏଲ୍ ଗଜା ଟିକେ ଖୁଚି ଦେଇକରି ଏନ୍ତା ଜିନ୍ତା ବାନ୍ଧସନ୍, ହାଁ। ତ ଆପଣମାନେ ବତାବେ, ଆପଣମାନଙ୍କର୍ ସାଇଡ୍ କେନ୍ତା କରସନ୍ ଯେ। ଆମର୍ ବାଟେ କିନି ଟୁକିଲ୍ ମାନେ ସବୁ ହେନ ଫିକି ଦେଇକରି ଆଏସନ୍। ଯେନ୍ ବାଲୁକା ନାଇଁ ବନେଇଥିସନ୍ କେ, ସେ ସାଙ୍ଗେ ହିଁ ସବୁ ହୁଲେଇ ଦେସନ୍। ମାନେ ସେ ବାନ୍ଧଲା ଜିନ୍ତା, ସେ ଧୂପ୍ ଝାର୍ ଭାଏକେ ଆର୍ ଜିନ୍ତା ନାଇଁ ଉତରାହନ୍। କେନ୍ତା ଯେ ମୁଇଁ ନାଇଁ ଜାନେ, ବାକି ହେନ୍ତା ହିଁ କରସନ୍। ତାପରେ ଇନ ଅଂଶିକା ଦେଖୁଛ କିନି କେନ୍ତା ଇ କରୁଛେ, ତାର୍ ଏଡ଼େ ଘାଗରା ଗୁଟେ ପିନ୍ଧିଛେ କିନି, ଆର୍ ସେଥି ଦୀପ୍ ଗୁଟେ ଜଲୁଛେ, ତ ସେ କିନ୍ଦ୍ରି କିନ୍ଦ୍ରି ବାନ୍ଧୁଛେ। କେତେ ଖୁସ୍ ଦେଖ, କେତେ ଉସତ୍। ସରିଗଲା ଇନ ଭାଇ ଜିଉଁତିଆ। ଆମର୍ ବାବୁର ଫେଭରେଟ୍ ହଉଛେ ନଡ଼ିଆ, ଆର୍ ସେମାନେ କିନି ନଡ଼ିଆ ଖାଇବାର୍କେ ବହୁତ ହି ଭଲ୍ ପାଏସନ୍। ତାର୍ ପରେ ସେ ନଡ଼ିଆ ନେଇକରି ଚୁପି ଗଲେ, ଆର୍ ମୁଇଁ ଇନ କିନି ସବୁ ଜିନିଷ୍ କଟା ବଛା କରି ବସିନି, ଯେନ୍ତା କି କାଁଖେର୍, କରମଙ୍ଗା, ସିଓ ସବୁ। ପହେଲା ତ ନନୀ ଘରକେ ଆର୍ ଶଙ୍ଖ ଘରକେ ଟିକେ ଦେଇଦେସି। ନନୀ ଘରେ ବେନେ ନା ସେଟା ବାବୁ ଘର୍ ହେଇଗଲା ନା, କାରଣ ନନୀ ତ ଆମର୍ ଖଟି ଯାଇ ସାରଲେ ନା, ହେଥିର୍ ଲାଗି। ତ ଦୁଇ ଘରକେ ପହେଲା ଟିକେ ଟିକେ ଦେଇଦେସି, ଆର୍ ମା'କେ ପହେଲା ଦେନି ବୋଲ ତ ପହେଲା ମା'କେ ଦେନି, କାରଣ ବାପାକେ ଜିନ୍ତା ବାନ୍ଧି ଯିବା ବଇନି ତ ବାପା ପଲାଲେ ଖେତ୍କେ। ତ ସେଟା କିନି ମୁଇଁ ଆର୍ କାଣା କହିଛେଁ, ତ ଇଟା ଦିଦେନି ଆର୍ ପଲେଇ ଆସ୍ନି। ଜିନ୍ତା ଆର୍ ନାଇଁ ବାନ୍ଧି ଗଲେ ନା। ତାପରେ ମୁଇଁ ଫେର୍ ରାଗ୍ ବି ହେଲି ଯେ ଆର୍ ଛନେ ନାଇଁ ଅଟ୍କି ହେଲା ଯେ, ବାପା ଛନେ ଅଟ୍କିଥିତେ ବେଲେ କାଁ କାଜେ ଅଂଶିକା ବାନ୍ଧି ନାଇଁ ଥିତା ଜିନ୍ତା ଗୁଟେ ବୋଲିକରି। ତ ସେମାନେ ଖେତ୍କେ ପଲାଲେ, କାରଣ ଟାଇମ୍ ହେଇଯାଇଥିଲା ନା 8। ଖେତ୍କେ ବେଲେ ଆଏଜ୍ କିନି ଥିଲା ସୋମବାର, ଆର୍ ସୋମବାର ଦିନେ କିନି ଆମର୍ ଘରେ ଶିବ ମନ୍ଦିରେ ପୂଜା କରସନ୍, ହେଥିର୍ ଲାଗି। ତାପରେ ଇନ ଦେଇଦେଲି, ଦେଇ ସାରଲା ପରେ କିନି ଯାହା ବି ସେ ପୂଜା ପାଠ କଲାଟା ସବୁକେ ବେଟି ବୁଟା କରି ହେଟା ମୁଇଁ ରଖି ଦଉଥିଲି ସେ ଆଡ଼କେ। ତ ହେଇଟା କଥା ଏ। ଆରୁ ଇନ କିନି ନନୀ ଘରକେ ଦେଇଦେସି, ଆରୁ ଶଙ୍ଖ ଘରକେ ବି ଦେଇଦେସି। ତାର୍ ପରେ କିନି ସବୁ କଟା ବଛା କରିକିରି ପରା ପାଟକେ ସବକର୍ ଘରକେ ବଟାମି, ଯେନ୍ତା କି ଆମର୍ ଇନ କିନି ସବୁ ଘରକେ, ମାନେ ଯେନ୍ତା କି ଆମର୍ ଇନ ଅଛି କୁମ୍ହାରପଡ଼ା, ଯେନ୍ ଆମର୍ ପଡ଼ା ଯେନ୍ କେଁ କୁମ୍ହାରପଡ଼ା, ତାପରେ ସେ ଅଛି ମାଲିପଡ଼ା, ସବୁ ଆଡ଼କେ କିନି ବୁଲାସନ୍। ହେ ବସ୍ତି ଆଡ଼େ ନାଇଁ ଯାନ୍ ବୋଲ ତ ଆମର୍ ପଡ଼ା ପଡ଼ାରେ ସବକର୍ ଘରକେ ବୁଲାସନ୍, ଆମର୍ ଘରକେ ବି ସବୁ ଲୋକ୍ ଦେସନ୍। ତ ମୁଇଁ ବି କିନି ଦୁରା ବାଗି ଆମର୍ ବେଙ୍ଗଟି ସାଙ୍ଗେ ପଠେଇଦେମି, ଅଂଶିକା ଖେର୍ ବେଙ୍ଗଟିକେ ବୋଲ ତ। ତ ଇନ କିନି ପହେଲା ଯା ତୋର୍ ବଡ଼ମା ଘରକେ ଇଟା ଦେଇକରି ଆସ୍ବୁ ବେନି, ଆର୍ ତାର୍ ବଡ଼ମା ଘରକେ ଇଟା ପଠେଇଦେନି। ତାର୍ ପରେ ଇନ ମୁଇଁ ସବୁ ଜିନିଷ୍କେ କଟା ବଛା କରି ବସିନି। ତ ବେଙ୍ଗଟି ଆମର୍ ଆସ୍ଲେ ଆର୍ କହୁଛନ୍, "ମତେ ଶାଢ଼ୀ ପିନ୍ଧେଇ ଦିଅ ବହୁ, ଶାଢ଼ୀ ପିନ୍ଧେଇ ଦିଅ।" ତ ମୁଇଁ ଦେଖୁଛେଁ ତ ଇନି କାମ୍ କରୁଛେଁ, ସେମାନେ ଫେର୍ "ମତେ ଶାଢ଼ୀ ପିନ୍ଧେଇ ଦିଅ, ଶାଢ଼ୀ ପିନ୍ଧେଇ ଦିଅ।" ତ ମୁଇଁ କେତେ ଜଲ୍ଦି ଜଲ୍ଦି କାମ୍ ସାରି କରି ସେମନକର୍ ଥି ଆଜ୍ ଘାଁଟି ହେଇଛେଁ। କାଲିରୁ ହେଲା କିନି ମୁଇଁ ଭୁକେ ସୁସେ, ମାନେ ମୁଇଁ କାଣା କର୍ମି, ଇମାନେ ତ ଉପାସ୍ ରହୁଛନ୍ ରହୁଛନ୍, ମୁଇଁ ବି ଇମାନଙ୍କର୍ ସାଙ୍ଗେ ଉପାସ୍ ରହୁଛେଁ। କାଁ କର୍ମା କହ, ଟାଇମ୍ ହିଁ ନାଇଁ ମିଲେ ପରେ ମତେ, କାରଣ ମୁଇଁ ସବକେ ବୁଝ୍ସି, କାହାନିକେ ଖୋରୋ ଖୋରୋ ଝୋରୋ ଝୋରୋ ନାଇଁ ହୁଏ, ଆର୍ ସବକେ କିନି ସମାନ ହିଁ ଭଲ୍ ପାଏସି ବୋଲିକରି କିନି ମୋର୍ ଲଗେ ହିଁ ଲେମ୍ ଲେମ୍ ହଉଥିସନ୍ ବାଗି ଲାଗ୍ସି। ଆର୍ ନାଇଁ ହେଲେ କିନି ମନିକେ ହେଲେ ଆସ୍ତେ କେଁ କହ, ଯଦି ମୁଇଁ ଖୋର ଝୋର ହଉଥିତି ବେଲେ ମନିକେ ହେଲେ ଆସ୍ତେ କେଁ। ତାପରେ ଇନ କିନି ସେ ନନୀ ଗୁଟକେ ଫେର୍ ଦେଇଦେନି, ଇଟା ଯ ତମେ ନିଅ ବୋଲିକରି। ଆରୁ ତାପରେ ସେ ବୋଲେ ଆଇନ୍ ଦେଇଥିଲେ କିନି ହେଥିର୍ ଲାଗି। ତାପରେ ଜରି ଦୁଇଟାରେ ଭରି ଦଉଛେଁ ବସ୍ତି ଭିତରେ କିନି। ଆମେ ଯାହାର୍ ଘରକେ ନୂଆଖାଇ ଯାଇଥିଲୁ, ଆପଣମାନେ ଜାନିଛନ୍, ହେମର୍ ଜେଠେନ୍ ଘରକେ ଇଟା ପଠେଇ ଦେବାର୍ ଲାଗି କିନି ଜରିଥି ଭରି ଦଉଛେଁ। ଅଲଗ୍ ଅଲଗ୍ ଜରିରେ ଭରି ଦେଇଥିମି। ଏନ୍ତା ଦିଅର୍ ଘର୍ ଗୁଟେ ଅଛନ୍ ଆରୁ ଦେଢ଼ ଶ୍ୱଶୁର୍ ଘର୍ ଗୁଟେ ଅଛନ୍, ଦୁଇ ଘରେ ଅଛନ୍ କିନି, ସେମାନକେ ଇଟା ମୁଇଁ ପଠେଇଦେମି। ଆର୍ ବାକି ସବକର୍ ଘରକେ କିନି ବେଙ୍ଗଟି ସାଙ୍ଗେ ପଠେଇଦେମି ଯେ ଗିନା ଗୁଟେ ଥି ଦୁରା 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 ସବକର୍ ଘରକେ ବୁଲେଇ ପକାବେ। ତ ବସ୍ ହେଇଟା। ଆରୁ ତ ସବୁ ଜିନିଷ୍ ମାନେ ଇନ ମୁଇଁ କଟା ବଛା କରିଦେଇଥିନି। ରାଏସ୍ ଲଡୁ ଗୁଟେ ଗୁଟେ ବି ଦଉଥିନି, ଜିତା ଗୁଟେ ଗୁଟେ ବି ଦଉଥିନି। ଜିତା କରିଥିଲେ କିନି ଆମେ ଇନ ସବକର୍ ଘରକେ ଜିତା ଗୁଟେ ଗୁଟେ ଦେସନ୍। ଇଟା ଯେତେବେଲେ ମୁଇଁ ସାରଲି କିନି, ତାପରେ ବେଙ୍ଗ ଟିକେ ମେକଅପ୍ ମାନେ ସେ କୁରି ରାପି ହେଲେ, ଆରୁ ତାରପରେ କିନି ମୁଇଁ ଶାଢ଼ୀ ପିନ୍ଧେଇ ଦେଇଥିନି ବେଙ୍ଗ ଟିକେ। ଆରୁ ଇନ ଇଟା ଦେଖୁଛ, ରଖିଥିଥିଲା କିନି ସବୁ ଇଟା ହେଇଯାଇଛେ ଚାଟି। ଆର୍ ଆମର୍ ବେଙ୍ଗଟି ସିଆଡ଼େ ଡାଲିମ୍ ମଞ୍ଜି ବେଟି କରି ଖାଇ ଦଉଛନ୍। ଏକ୍ଚୁଆଲି କିନି ମୁଇଁ ରାଗ୍ ନାଇଁ ହୁଏ କାହାର୍ ନିକେ କିନି, ହେତିର୍ ଲାଗି ମତେ ସବୁ ଲୋକ୍ ଗେଲଉଥିସନ୍ ଏକ୍ଚୁଆଲି। ତାପରେ ସବୁ ଯେତେବେଲେ ସରଲା, ଏମାନକେ ବଟାଲି, ତାପରେ ମୁଇଁ ଚାହା ଟିକେ ପିଇଲି, ଆର୍ ଏତେ ସାରା ଭୁଜା ଖାଇଲି। ତାରପରେ ଯାଇକରି ମୁଇଁ ବସଲି ଆରାମ ସେ ଚୌକିରେ। ଇଟା ନନୀର୍ ମା ଦେଇଥିଲେ ମାଖନ୍ ଫୁଲ୍ ଆର୍ ମାଖନ୍ ଡାଲ୍, ଦୁଇଟା ଜିନିଷ୍। ତ ମାଖନ୍ ଡାଲ୍ କେ ଅଲଗ୍ ସେ ରାନ୍ଧମି ହଣୁଆ ଟିକେ ଦେଇକରି। ହେଦିନ ନନୀ ଘରେ ଦେଇଥିଲେ ବେଲକେ କିନି ବହୁତ୍ ଭଲ୍ ଲାଗୁଛେ ବୋଲି କହୁଥିଲେ ଦେବ୍, ତ ସେଥିର୍ ଲାଗି କିନି ମୁଇଁ ମାଖନ୍ ଡାଲ୍ କେ ହଣୁଆ ଟିକେ ବାଗି ଦେମି ଆର୍ ରାନ୍ଧମି। ଆର୍ ଇଆଡ଼େ ମାଖନ୍ ଫୁଲ୍ କେ କିନି ଅରୁଆ ଚାଉଲର ଗୁଣ୍ ଅଛେ, ସେନ ଦେଇକରି ଭାଜ୍ମି। ଯେନ୍ କ୍ରିସ୍ପି କ୍ରଞ୍ଚ କ୍ରଞ୍ଚ କରସି କିନି, ହେଟା ବହୁତେ ଭଲ୍ ଲାଗ୍ସି। ତାପରେ ଇଟା ମୁଇଁ ଛୋଟ୍ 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 କରି ପୁରା ଚୁନ୍ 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 କରି କାଟି ଦେଇଥିନି। ଆର୍ ମାଖନ୍ ଡାଲ୍ ବେଶୀ ଟିକେ ରାନ୍ଧଲେ ବି ଭଲ୍ ନାଇଁ ଲାଗେ। ଆପଣମାନେ କେନ୍ତା କରି ରାନ୍ଧସନ୍ ଯେ ବତାବେ। ଆର୍ ମୁଇଁ କିନି ଏନ୍ତା କରି ରାନ୍ଧସି, ମାନେ ଦେଖାମି ଆର୍ କାଣା। ଏନ୍ତା ରାନ୍ଧସି ବେଲେ କେନ ଇନ ରାନ୍ଧୁଛେଁ ଯେ ଦେଖୁଛ, ଯେତେବେଲେ ଭିଡ଼ିଓ କରମି ହେତେବେଲେ ଦେଖବ। ତ ଏଇଟା ତାପରେ ମୁଇଁ ବାଛି ବୁଛା କରି ଧୁଇ ଧୁଆ କରି ନ ଆନଲି। ଆନି ସାରଲା ପରେ କିନି ହଣୁଆ ଜଷ୍ଟ ଟିକେ ବାଗି ଭାଜଲି। ଯେନ୍ତା ଭାଜିଛେଁ କିନି ଏନ୍ତା ଗୁଟେ ବାସ୍ନା ଦେସି ଯେ ପୁରା ମାନେ ତମେ କିନି ଦୁଇ ଗରସା ଭାତ ସେ ସାଙ୍ଗେ ଖାଇଦେବ ତମେ। ସକୁଆ ଭଜା, ଚିଙ୍ଗରି ଭଜା, ମାଛ୍ ଭଜାରୁ ବି କିନି ମାନେ ହଣୁଆର ବାସ୍ନା ଏନ୍ତା ଆଏସି ଯେ କିନି ନାଇଁ କହନା, ମାନେ ଅଲଗ୍ ହି ପ୍ରକାର ସୁକୁନ ମିଲସି। ଆର୍ ମାନେ କାଣା କହେମି, ଯେନ୍ ଲୋକଟା ଇ ବାସ୍ନା ଜାନିଛେ, ଅନୁଭବ କରିଛେ ନାଇଁ କେଁ, ସେ ବର୍ଷା ପ୍ରିୟଦର୍ଶିନୀ ନାଇଁ ବି କରୁ, ଅନୁଭବ କରିଛେ ହେଲେ କିନି ସେ ଜାନବା ଯେ ଇଟା ବାସ୍ନା କେନ୍ତା ଲାଗ୍ସି। ତ ସବସେ ଫେଭରେଟ୍ ବାସ୍ନା ବେଲେ ମୋର୍ ଇଟା ହି, ଜାନିଛ କିନି। ତାପରେ ନା ମିର୍ଚା ଦେଲି, ତାପରେ ପିଆଜ୍ ଗୁଟେ ଦେଲି, ଆର୍ ପାତଲଘଣ୍ଟା ଗୁଟେ ବି ଦେମି ବଲ। ତ କେନ୍ତା ରାନ୍ଧସନ୍ ମୁଇଁ ନାଇଁ ଜାନେ, ଲେକିନ୍ ମୁଇଁ ଏନ୍ତା ହିଁ ରାନ୍ଧସି। ଆରୁ ତ ସେଟା ଥିଲା କଥା। ଆରୁ ଜଲ୍ଦି ଜଲ୍ଦି କରି ମୁଇଁ ରାନ୍ଧି ରୁନ୍ଧା ପକାସି, ସିଆଡ଼େ ଧୁଇ ଧୁଆ କରି ରଖିଦେଇଛେଁ। ଆର୍ 2 ଦିନ ହେଲା ମୁଇଁ ଟେଲର ମେସିନ୍ କେ ବି ନାଇଁ ଦେଖବାର୍। କାଲି ଆଜ୍ ଯେତେବେଲେ କିନି ରାନ୍ଧି ବାଟି ସାରମି, ତାର୍ ପରେ ଯାଇକରି ଟିକେ ବାଗି ଖାଇମି, ଖାଇ ସାରଲେ ଯାଇକରି ମୁଇଁ ଯାହା ବି କାମ୍ କରମି। ତ ଜଲ୍ଦି ଜଲ୍ଦି କରି ରାନ୍ଧି ପକାମା। ଆରୁ ତ ପାତଲଘଣ୍ଟା ଗୁଟେ ବି ଦେଇଥିଲି, ଆପଣମାନେ ପାତଲଘଣ୍ଟା ଦେସନ୍ କି ନାଇଁ ଯେ ବତାବେ। ତାପରେ ଇନ ଶାଗ୍ କେ ଦେଇଦେଲି, ପାତଲଘଣ୍ଟା ଦେଇଦେନି, ଟିକେ ବାଗି ଭାଜିଦେଲି, ତାପରେ ଶାଗ୍ କେ ଦେଇଦେଲି। ମୁଇଁ ଭାବୁଛେଁ ଭିଡ଼ିଓ ହଉଛେ, ଲେକିନ୍ ଭିଡ଼ିଓ ମୁଇଁ ବନ୍ଦ କରିଦେଇଥିନି, କାଁ କର୍ମା। ତାପରେ ଇନ ନୁନ୍ ଅଳ୍ପ ଟିକେ ଦେଇଥିଲି। ଆର୍ ଆୟୁ କହୁଛେ, "ମା ଗୋ, ମୁଇଁ ହଣୁଆ ବାସ୍ନା ଯେନ୍ ଆସୁଛେ, ଏ ଭାଜଲାଟା ଟିକେ ରଖିଦେଇଥିବୁ, ନୁନ୍ ମିର୍ଚା ଚିଟକି କରି ମୁଇଁ ଖାଇମି।" କଚା କଚା ବି ଚିଟକି କରି ଭଲ୍ ଲାଗ୍ସି ବଲେ, ତାର୍ ଭାଜି କରି ବି ଏନ୍ତା ଚିଟକି କରି ଖାଇଲେ ଭଲ୍ ଲାଗ୍ସି। ମୁଇଁ ତ ଖାଇଛେଁ, ହେଥିର୍ ଲାଗି କହୁଛେଁ। ଆର୍ ହଣୁଆ ମୁଇଁ ଖାଏସି, ଲେକିନ୍ କଡି ନାଇଁ ଖାଏ, ମତେ ଭଲ୍ ନାଇଁ ଲାଗେ। କଡିର ବାସ୍ନା କିନି ମତେ କେନ୍ତା ଗୁଟେ ଲାଗ୍ସି। ତାପରେ ଇଟା ମୁଇଁ ଭଲସେ କରି ଭାଜିଦେଲି, ପୁରା ଖଡ଼ଖଡ଼ା ହେଲା। ଖଡ଼ଖଡ଼ା ହେଲା ପରେ କିନି ନା ହଣୁଆକେ ଲଗେଇଦେମି, ଟିକେ ବାଗି ଲଗାମି ବଲ ତ, ବହୁତ ନାଇଁ ଲଗାହେ। ଡାଲ୍ ଶାଗ୍ ତ ବହୁତ ହେଇଛେ, ଆର୍ ହେତେ ଗୁଡ଼ା ହଣୁଆ ଦେବ ଯେ ଫିକବାର୍ ଲାଗି ପଡ଼ବା ନି କେଁ। ତ ହଣୁଆ ଆପଣମାନଙ୍କ ସାଇଡ୍ କେତେ ଟଙ୍କା ଯେ କହେବେ। ଆମର ଇଆଡ଼େ କିନି ଅଡ଼ା 300 ଟଙ୍କା ବୋଲିକରି କହୁଛନ୍। ତ ଇନ ସରଲା, ସରଲା ଦେଖ। ତାପରେ ଯେନ ହଣୁଆ ଥିଲା ହେଟା ଟିକେ ବାଗି ଦେଇଦେନି, ଟିକେ ବାଗି ଆୟୁକେ ରଖିଦେଲି। ଆର୍ ମାଖନ୍ ଫୁଲ୍କେ ଏବେ ମୁଇଁ ଭାଜ୍ମି। ମାଖନ୍ ଫୁଲ୍ରେ କିନି ଚଉଲ୍ ଗୁଣ୍ଡ ଦେମି, ଆରୁ ଜିରା ଧନିଆ ଗୁଣ୍ଡ ଦେମି, ମିର୍ଚା ଗୁଟେ କାଟ୍ମି, ଆରୁ ପିଆଜ୍ ଗୁଟେ କାଟ୍ମି। ଭଲ୍ ଲାଗ୍ସି ବଲ ତ, ପିଆଜ୍ ନାଇଁ ଦେଲେ ବି ଭଲ୍ ଲାଗ୍ସି, ପିଆଜ୍ ଦେଲେ ବି ଭଲ୍ ଲାଗ୍ସି। ତ ତବା ବସେଇଦେଲି, ତାପରେ ଇନ ମୁଇଁ ଲାଗି ପଡ଼ନି ମୋର୍ କାମରେ। ତ ଦେଖିପାରୁଥିବେ, ମାଖନ୍ ଫୁଲ୍ କିନି ଗୁଟେ ଗୁଟେ କରି ଭାଜ୍ମି, ଆର୍ ଦୁଇ ତିନିଟା ଲେଖା କରି ଏକା ସଙ୍ଗେ ଦେଲେ କିନି ଭିତରେ ଭିତରେ କିନି ଟିକେ ସେ ଯେନ୍ ମସଲା ଜିନିଷଟା ଟିକେ ନାଇଁ ଭେଦେ, ଆର୍ ଟିକେ ମାନେ କୁରକୁରା ନାଇଁ ବନେ କିନି, ହେଥିର୍ ଲାଗି। ଇନ ବନେ ଟିକେ ତେଲ୍ ଦେଇଛେଁ, ତାରପରେ ସେନ ମୁଇଁ ଝପେଇ ଦେଲି ଗୁଟେ ପହେଲା, ତାପରେ ଏନ୍ତା ଏନ୍ତା କରିକିରି ସବୁକେ ମୁଇଁ ଝପେଇ ଦେମି। ସେନ ଉପରେ ନା ଟିକେ ବାଗି ସେ ଯେନ୍ ପିଆଜ୍ ଦେଇକରି ଟିକେ ଟିକେ ବାଗି ଏନ୍ତା ହାଲକା ଟିକେ ଟିକେ, ଆର୍ ଇଟାକେ ଟିକେ ଟିକେ ଦେଇକରି ମୁଇଁ ଭାଜ୍ମି। ପୁରା ଲାଲ୍ ପୁଡ଼ପୁଡ଼ା ତେଲ୍ ଭାଜ୍ମି, ଆର୍ ଯେତେବେଲେ ଖାଏବ ନିକେ ପୁରା ମାନେ ଭଲ୍ ଲାଗ୍ସି, ବହୁତ ହି ଟେଷ୍ଟି ଲାଗ୍ସି। ମୁଇଁ ଆଜ୍ କିନି ପଖାଲ୍ କରିଥିଲି, ଆରୁ ହଁ, ପଖାଲ୍ କରିଥିନି, ଭାତ୍ କରିଥିନି, ପଖାଲ୍ କରିଥିନି ବାଗି ଲାଗ୍ସି, ମତେ ସୋର୍ ବି ନାଇଁ ନା। ତ ଆମର୍ ଆୟୁର କିନି ସିଆଡ଼େ କେତେବେଲେ ଖାଇମି ପୁରା ହେନ୍ତା ହେଇଯାଉଥିଲା, ବାସ୍ନା ହେନ୍ତା ଦେସି କିନି। ଆର୍ ମୋର୍ କିନି ଇ ପୁଛା ପୁଛି କାମଟା କେବେ ନାଇଁ ଗଲା ବୋ। ଇଆଡ଼େ ଜୁଏ ଧରୁଥିସି, କେନ୍ ଦିନେ ଡସେ ହେମି ଯେ ନାଇଁ କେଁ, ହେଦିନେ ହିଁ ଲାଗ୍ବା ଯେ ନାଇଁ କେଁ, ହେ ଲାଗୁଛେ ମାକେ ବୋଲୁଥିବ। ତ ଭିଡିଓଟା ଆପଣମାନେ ତ ଦେଖିଲେ, ଏତ୍କି ବେଲେ ହେଲା, ଆର୍ ଲାଇକ୍ କଲେ କି ନାଇଁ ଯେ କହେବେ ମତେ। ଜଲ୍ଦି ସେ ଯଦି ଲାଇକ୍ ନାଇଁ କରବା ତ ଜଲ୍ଦି ଗୁଟେ ଲାଇକ୍ କରିଦିଅ। ଏତେ ପରିଶ୍ରମ କରି କରି ଛୋଟିଆଟେ ଗୁଟେ ଭିଡିଓ ଦେଇଛେଁ ଆରୁ ଲାଇକ୍ ନାଇଁ କରି କରି ପଲେଇ ଯାଉଛ। ଆର୍ ଆଏଜ୍ କିନି ଆମର୍ ଘରେ ନନଭେଜ୍ କିଛି ବି ନାଇଁ ବନେ, କାଲିର୍ ବି ନନଭେଜ୍ କିଛି ନାଇଁ ବନିଥିଲା, ଆର୍ ଆଗ୍କେ ବି ସାୟଦ୍ 2 ଦିନ୍ ନନଭେଜ୍ ନାଇଁ ବନେ। କାଏଁଥିର୍ ଲାଗି ଆଗ୍କେ ଆସୁଛେ ସୁଦଶା ବ୍ରତ, ତ ସୁଦଶା ବ୍ରତ ଆସୁଥିଲେ କିଏ ଘରେ ରାନ୍ଧସି କାଁ କହ? ସୁଦଶା ବ୍ରତ ଦିନ ଖାଲି ନି ରାନ୍ଧୁ ବୋ, ବାକି ତ ସବୁଦିନ ରାନ୍ଧସୁଁ। ତ ନନଭେଜ୍ ଖାଇବାର୍ ତ ଆମର୍ ଅଂଶିକାକେ ବଡ଼େଟେ ମନ୍ ଅଛେ, ଜାନୁଛ। ସେ ଡେଲି ହେଲେ ବି ଚିକେନ୍ ଖାଏବା, ଡେଲି, ଜାନିଛ କିନି। ମତେ ଯେ ଇଆଡ଼େ ମୋର୍ ଓଜନ୍‌ର ଚିନ୍ତାରେ ମୁଇଁ ଘାଁଟି ହେଇ ମରୁଛେଁ, ଆର୍ ଇଆଡ଼କେ ଆମର୍ ଘରେ ଡେଲି ଡେଲି ଚିକେନ୍ ଆର୍ ଅଣ୍ଡା, ଚିକେନ୍ ଆର୍ ଅଣ୍ଡା ରାନ୍ଧି ରାନ୍ଧି ଖାଉଛୁଁ। ଖାଇବାରେ ତ ଆମର୍ ଘରେ କମି ହିଁ ନାଇଁ ନା ଆରୁ। ତ ଏନ୍ତା କରି ମୁଇଁ ଭାଜି ଦେଇଥିଲି, ଆରୁ ବେଶୀ କିଛି ଆଜି ମୁଇଁ ଭିଡିଓ ନାଇଁ ବନେଇ ପାରଲି, କାରଣ କାଲିରୁ ହେଲା କିନି ମୁଇଁ, ଅଂଶିକା ତ ଉପାସ ଅଛେ, ଲେକିନ୍ ମୋର୍ ଭାଗ ଦୌଡ଼ରେ କମି ନାଇଁ ହେବାର୍, କାରଣ ଘରର୍ କାମ୍, ଭିଡିଓ କାମ୍, ଫେର୍ ଉପାସ ପାଲନା କାମ୍। ହେ ଭଗବାନ, ଏତ୍କି କାମ୍, କାମ୍, କାମ୍ ବୋଲିକରି ମୁଇଁ କେବେ ମରିଯିମି, ମୋର୍ ମଲା ପରେ ବି କାମ୍ ହେବା। ତ ହେଥିର୍ ଲାଗି ବେଶୀ କିଛି ଆର୍ ଭିଡିଓ ନାଇଁ ବନାଲି, ବସ୍ ମୁଇଁ ଖାଇଲି, ଆର୍ ଇଟା ଭାଜଲା ପରେ ଖାଇଲି, ଖାଇ ସାରଲା ପରେ କିନି ବସ୍ ଶୁଇଲି ଆର୍ ରିଲାକ୍ସ କଲି। ଭିଡିଓଟାକେ ଇନ ଶେଷ କଲି। ମୁଇଁ ବି ଭିଡିଓ ନାଇଁ ବନେଇଥିଲି, ବନେଇଥିଲେ ତ ବହୁତ ସାରା ଭିଡିଓ ବନେଇ ପାରିଥିତି, ହେଁ କିନି? ତ ଚାଲନ୍ ଫିର୍ ଫ୍ରେଣ୍ଡସ୍, ଆଜି ଲାଗି ବାଏ ବାଏ।